ଜନ୍ମ ପ୍ରମାଣପତ୍ର ନିଜର ମୋବାଇଲରେ ଏଖା ଆପଣ ଡାଉନଲୋଡ୍ କରିପାରବେ। କୌଣସି CSC ସେଣ୍ଟରକେ ଯିବା ଜରୁରତ ନାଇଁ ନା। ଘରେ ବସିକରି ହିଁ ଆପଣ ଗୁଟେ କାମ ଶିଖନ୍ ଆର୍ ଦେଖନ୍ ଆର୍ ଜାନନ୍ ଆଜ୍ଞା। ତ ସେଥିଲାଗି ଆପଣ ଟିକେ ଧ୍ୟାନ ଦେଇକରି ଦେଖନ୍, ଯେହେତୁ ଇଟା ହଉଛେ ନୂଆ ସାଇଟ୍, ଆଉ ମୁଇଁ ଯେନ୍ ତରିକା ଆପଣକେ ବତାବି, ଟିକେ ବି ଷ୍ଟେପ୍ ଯଦି ମିସ୍ କରିଦଉଛନ୍, ଆପଣଙ୍କର ଜୀବନରେ ବି କେବେ ବି ଆପଣ ନିଜର ମୋବାଇଲରେ ଡାଉନଲୋଡ୍ କରି ନାଇଁ ପାରନ୍। ଇଟା ମୁଇଁ ଆପଣକେ 100% ଗ୍ୟାରେଣ୍ଟି ଦଉଛେଁ। କାଁ ଯେ ଆପଣମାନେ ଭାବୁଛନ୍ ଯେ ଇଟା ଗୁଟେ କାଇଁ ମାଇନର୍ ଜିନିଷ୍ ବୋଲିକରି, କିନ୍ତୁ ଇ ମାଇନର୍ ଜିନିଷ୍ ଆପଣ ବହୁତ କାମରେ ଆଇସି ଆଜ୍ଞା। ଇ କଥା ଗୁଟେ ମନେ ରଖିଥିବେ। ତ ଆପଣଙ୍କର ମୋବାଇଲର ଯେକୌଣସି ବ୍ରାଉଜର ଓପନ୍ କରନ୍, ଆରୁ ଇନେ ଲେଖବେ ULB Odisha. ଆଗରୁ ଆମେ ଯେନ୍ତା ବାର୍ଥ ସାର୍ଟିଫିକେଟ୍ ନାଇଁ କରୁଥିଲୁ କେଁ, ତ ସେ ସେମ୍ ୱେବସାଇଟ୍ ଅଛେ। ଖାଲି ସରକାର କାଏଁ କରୁଛନ୍, ଖାଲି ରଙ୍ଗ ମରା ଚଲେଇଛନ୍ ଏବେ। ବାଲ୍ଟି ବାଲ୍ଟି ରଙ୍ଗ ଅଛେ କି ନାଇଁ ଓଡ଼ିଶା ନେ, ତ ସେଥିଲାଗି ସେମାନେ ରଙ୍ଗ ମାରୁଛନ୍ ସାଇଟ୍ରେ, ଆର୍ ଖୁବ୍ ଝମେଲା ପତର ବି ହେଇଯାଇଛେ ଏ ୱେବସାଇଟ୍ ଏବେ। ତ ବାର୍ଥ ଏଣ୍ଡ ଡେଥ୍ରେ କ୍ଲିକ୍ କରବେ। ତ ଇନେ କ୍ଲିକ୍ କଲେ ଆପଣଙ୍କର ମୋବାଇଲରେ ଏଇ ଭଳିଆ ଆସ୍ବା। ଆସ୍ଲା ପରେ ଇଟା ଟିକେ ଇନେ ହଉଛେ ସବୁଠାରୁ ବହୁତ ଇମ୍ପୋର୍ଟାଣ୍ଟ ଆଜ୍ଞା। ଦେଖନ୍, ଇଟା କାଏଁ କରବେ, ଆପଣ ତଲକେ ସ୍କ୍ରୋଲ୍ କରବେ। ତଲକେ ସ୍କ୍ରୋଲ୍ କରବେ ଆରୁ ଭୁଲରେ ବି ଆପଣ ଇ ଡେସ୍କଟପ୍ ସାଇଟ୍ ନାଇଁ କରବେ। ଯଦି ଆପଣ ଡେସ୍କଟପ୍ ସାଇଟ୍ ଯଦି କରିଦଉଛନ୍ ବୋଇଲେ ଆପଣ ଜନମ ସାର୍ଟିଫିକେଟ୍ଟା ନିଜର ମୋବାଇଲରେ ଟୋଟାଲ୍ ଡାଉନଲୋଡ୍ ନାଇଁ ହୁଏ। ଇ କଥା ଗୁଟେ ମନେ ରଖିଥନ୍। କାଏଁ ଯେ ଇ ଅପଡେଟ୍ଟା କୌଣସି ୟୁଟ୍ୟୁବର ଆପଣକେ ନାଇଁ ବତାବା। କାଏଁ ଯେ ସବୁ ଯେନ୍ କି ବି ୟୁଟ୍ୟୁବର ମାନେ ଅଛନ୍, ତ ସେମାନେ କାଏଁ କରୁଛନ୍, ଆପଣକେ କମ୍ପ୍ୟୁଟର ଶିଖଉଛନ୍। କିନ୍ତୁ ମୁଇଁ ଗୁଟେ ଯେନ୍ଟା କି ଆପଣକେ ମୋବାଇଲ ନେ ଶିଖଉଛେଁ। କାଏଁଥି ଲାଗି ନା ସମସ୍ତଙ୍କର ପାଖେ, ଯେହେତୁ ଆପଣମାନଙ୍କର ପାଖେ ମୋବାଇଲ ଅଛେ, ତ ସେଥିଲାଗି ଏଖା ମୁଇଁ ମୋବାଇଲ ମାଧ୍ୟମରେ ଆପଣକେ ଶିଖଉଛେଁ ଷ୍ଟେପ୍ ବାଇ ଷ୍ଟେପ୍ ଆଜ୍ଞା। ତାପରେ ଆପଣଙ୍କର ଏଇ ଭଳିଆ ଆସବା, ତଲକେ ସ୍କ୍ରୋଲ୍ କରବେ। ତଲକେ ସ୍କ୍ରୋଲ୍ କରା ପରେ ଇନେ ଦେଖନ୍, ଡାଉନଲୋଡ୍ ଦିଛେ। ତ ଯେନ୍ ସାର୍ଟିଫିକେଟ୍ ଇନେ ସିଲେକ୍ଟ କରବେ, ତ ଇନେ ଆପଣ ମୋବାଇଲ ନମ୍ବର ଦେବେ, ଯେନ୍ ନମ୍ବର ଦେଇକି ଆପଣ ରେଜିଷ୍ଟ୍ରେସନ୍ କରିଥିଲେ ସେ ନମ୍ବର ଦେବେ, ଆଉ ସେଣ୍ଡ OTP ଅପସନ୍ରେ ସିଲେକ୍ଟ କରବେ। ସେ OTP ଯିବା ସେ ନମ୍ବରକେ, ଆପଣ ଯେନ୍ ନମ୍ବର ଜନ୍ମ ସାର୍ଟିଫିକେଟ୍ ବନାଲା ବେଲେ ଦେଇଥିଲେ ସେ ନମ୍ବରକେ ଯିବା, କିମ୍ବା ନିଜର ନମ୍ବର ଦେଇକରି ବି ଆପଣ ଥରେ ରେଜିଷ୍ଟ୍ରେସନ୍ କରିଦେଲେ ବି ହେଇଯାଉଛେ। ତ ଏଇ ହିସାବେ ନିଜର ମୋବାଇଲ ନମ୍ବର ଦେବେ, ଆଉ OTP option ଦେଲା ପରେ ଲଗ୍ଇନ୍ କରବେ। ଚାଲୁନ୍, ମୁଇଁ କରିଦଉଛେଁ। ଦେଇକରି ଏଇ ଭଳିଆ ଆସଲା ପରେ ଇନେ ଆପଣକେ ଦୁଇ ପ୍ରକାର ଅପସନ୍ ରହେବା। ଗୋଟେ ହେଲା ଡାଉନଲୋଡ୍ ଦିଛେ, ମାନେ ଜନ୍ମ ପ୍ରମାଣପତ୍ର, ଆଉ ଗୋଟେ ମୃତ୍ୟୁ ପ୍ରମାଣପତ୍ର। ତ ଇନେ ବାର୍ଥ ଅପସନ୍ରେ ଆପଣ ସିଲେକ୍ଟ କରବେ, ଯେହେତୁ ଆମେ ଜନ୍ମ ପ୍ରମାଣପତ୍ରଟା ଡାଉନଲୋଡ୍ କରୁଛୁଁ ଆଜ୍ଞା। ଇ କଥା ଗୋଟେ ମନେ ରଖିଥନ୍। ତାପରେ ତଲକେ ପଲେଇ ଆସବେ। ଆସଲା ପରେ ଇଟାକେ ଯେନ୍ଟା କି ମୁଇଁ ଇଂଲିଶ ଲାଙ୍ଗୁଏଜ୍ କରିଦେସି, ମୋ ଓଡ଼ିଆ ପଢ଼ବା ଲାଗି ଟିକେ ଅସୁବିଧା ହଉଛି। ହଁ, ଇଂଲିଶ କରିଦେଲେ ବହୁତ ବଢ଼ିଆ ବୁଝି ହଉଛି। ତାପରେ ଦେଖନ୍, ଇନେ କାଏଁ କରବେ, ଛୁଆଟା କେନେ ଜନମ ହେଇଛେ, ତ କେନ୍ ଡିଷ୍ଟ୍ରିକ୍ଟ ଅଛେ, ସେ ଡିଷ୍ଟ୍ରିକ୍ଟଟା ସିଲେକ୍ଟ କରବେ। ଯେହେତୁ ଛୁଆଟା କଳାହାଣ୍ଡିରେ ଜନମ ହେଇଛେ, କଳାହାଣ୍ଡି ପହଲା ଗୋଟେ ଗୋଟେ କରି ବାହାର କରବେ। ବାହାର କରି ସାରିଲା ପରେ ଦେଖନ୍, ଇନେ ଆପଣକେ ପହଲା ଅପସନ୍ ହଉଛେ ଡିଷ୍ଟ୍ରିକ୍ଟ ଦେବେ। ତାପରେ ଛୁଆଟା ଯେନ୍ ହସ୍ପିଟାଲରେ ଜନମ ହେଇଥିଲା, ସେ ଲୋକେସନ୍, ଯେନ୍ ଟାଉନରେ ଜନମ ହେଇଥିଲା, ସେ ଟାଉନର ନାଁଟା ଇନେ ଆପଣ ଏଣ୍ଟର କରବେ। ତାପରେ 3 ନମ୍ବର ଅପସନ୍ ରହେଲା, ଆପଣ ଛୁଆଟା କେନ୍ ଜାଗାରେ ଜନମ ହେଇଛେ କି କେତେ ତାରିଖରେ ଜନମ ହେଇଛେ, ସେ ତାରିଖଟା ଇନେ ଆପଣ ଭରବେ। ଇ ଯେନ୍ ସାଇଟ୍ ନେ ତାରିଖଟା ଭରବେ। ଏତ୍କି ଭରି ସାରିଲା ପରେ ଆପଣକେ ବହୁତ ପ୍ରକାର ଅପସନ୍ରେ ଆପଣ ତାଙ୍କର ସାର୍ଟିଫିକେଟ୍ଟା ଡାଉନଲୋଡ୍ କରିପାରବେ। ତ ପହଲା ଅପସନ୍ ଦେଖନ୍, ଆପଣ ଚାହିଁଲେ ଆପ୍ଲିକେସନ୍ ନମ୍ବରରେ ଚେକ୍ କରିପାରବେ, କିମ୍ବା ଆପଣ ରେଜିଷ୍ଟ୍ରେସନ୍ ନମ୍ବର ବି ଚେକ୍ କରିପାରବେ, କିମ୍ବା ଆପଣ ମୋବାଇଲ ନମ୍ବର ବି ନେ ଦ୍ୱାରା ବି ଆପଣ ଡାଉନଲୋଡ୍ କରିପାରବେ। ତାପରେ ସର୍ଚ୍ଚ ବାଇ ରିକ୍ୱେଷ୍ଟ ନମ୍ବରରେ ବି ଆପଣ ଡାଉନଲୋଡ୍ କରିପାରବେ ସାର୍ଟିଫିକେଟ୍ଟା। ଆଉ ଗୋଟେ ବି ସୁବିଧା ଦେଖନ୍, ଯଦି ଆପଣମାନେ ଏତ୍କି ବି ମୋବାଇଲ ନମ୍ବର ନାଇଁ ଜାନବା, ରେଜିଷ୍ଟ୍ରେସନ୍ ନମ୍ବର ନାଇଁ ଜାନବା, କେବଲ ଛୁଆର ବାପାର ନାଁ ଜାନିଛନ୍, ମାର୍ ନାଁ ଜାନିଛନ୍, ମୋବାଇଲ ନମ୍ବର ଜାନିଛନ୍, ଇ ସବୁ ଡିଟେଲ୍ ଦେଇକରି ବି ଇ ଯେ ନୂଆ ପୋର୍ଟାଲରେ ଏବେ ଡାଉନଲୋଡ୍ କରି ହଉଛେ। ଦେଖନ୍, ପହିଲା ବାପାର ଆଡ୍ରେସ୍ ସବୁ ଦେଇକରି କରିବେ, ବେବି ନେମ୍ ମାନେ ଛୁଆର ନାମଟା ଦେବେ, ତାପରେ ମାର୍ ନାମଟା ଦେଇକରି ବି ଡାଉନଲୋଡ୍ କରିପାରବେ। ତ ସବୁଠାରୁ ବେଷ୍ଟ ହେବା ଆପଣ ମୋବାଇଲ ନମ୍ବର ଦେଇକରି ଡାଉନଲୋଡ୍ କରିପାରବେ, କିମ୍ବା ଚାହିଁଲେ ଇନେ ରେଜିଷ୍ଟ୍ରେସନ୍ ନମ୍ବର ଦେଇକରି ସିଲେକ୍ଟ କରିକରି ବି କରିପାରବେ। ତ ମୁଇଁ ଯାଟା କାଢୁଛେଁ, ତାଙ୍କର ମୋବାଇଲ ନମ୍ବର ଦେଇକରି ମୁଇଁ ଚେକ୍ କରିବି। ଦେଖୁନ୍, ଇନେ ଯେନ୍ଟା କି ଆମେ ସିଲେକ୍ଟ କର୍ମା, ମୋବାଇଲ ନମ୍ବର ଦେମା, ଆଉ ଦେଇ ସାରିଲା ପରେ ସର୍ଚ୍ଚ ଅପସନ୍ରେ ସର୍ଚ୍ଚ କରିଦେଲେ ଅଟୋମେଟିକ୍ ଡାଉନଲୋଡ୍ଟା ହେଇଯିବା ଆଜ୍ଞା। ସବୁ ଡିଟେଲ୍ ଦେଇ ସାରିଲା ପରେ ଇନେ ଆପଣକେ ଦେଇଛେ ଦେଖୁନ୍ ସର୍ଚ୍ଚ ଅପସନ୍। ଆପଣଙ୍କର ଖେଇ ସାଇଡ଼୍ରେ ଦେଖୁନ୍, ଇନେ ଦେଇଛେ ସର୍ଚ୍ଚ ଅପସନ୍। ତ ଇ ସର୍ଚ୍ଚ ଅପସନ୍ ଯେତେବେଲେ ସିଲେକ୍ଟ କରୁଛନ୍, ଇ ଭଳିଆ ଆପଣଙ୍କର ପଲେଇ ଆସବା ଆଜ୍ଞା। ଦେଖୁନ୍, ତଲକେ ସ୍କ୍ରୋଲ୍ କରବେ। ତଲକେ ସ୍କ୍ରୋଲ୍ କଲା ପରେ ଇ ସୂତ୍ରେ ଯେନ୍ଟା କି ଆପଣଙ୍କର ପଲେଇ ଆଉଛେ। ଇନେ ଦେଖୁନ୍, ପଲେଇ ଆଉଛେ। ଆପଣ କାଏଁ କରବେ, ଇ ସାଇଡ଼୍ରେ ଆପଣ ଘିଚି ଆନବେ ଗୁଟେ ଗୁଟେ କରି ଆଜ୍ଞା। ତ ଇନେ କାଏଁ କରବେ ନା, ଷ୍ଟାଟସ୍ ଦେଖବେ, ଯେନ୍ଟା କି କ୍ଲାରିଫାଏଡ୍ଟା ଅଲରେଡ଼ି ତାଙ୍କର ଜନ୍ମ ସାର୍ଟିଫିକେଟ୍ଟା ଅଲରେଡ଼ି ହେଇଛେ। ତ ତଲକେ ସ୍କ୍ରୋଲ୍ କରବେ। ସ୍କ୍ରୋଲ୍ କଲା ପରେ ଦେଖୁନ୍, ଇନେ ଗୁଟେ ଅପସନ୍ ଦଉଛେ, ଏକ୍ସନ୍ ବୋଲିକରି ଗୁଟେ ଅପସନ୍ ଦଉଛେ। ତାର୍ ତଲେ ଦେଖୁନ୍, ତିନଟା ଡଟ୍ ଦଉଛେ। ଇ ତିନଟା ଡଟ୍ ନେ ଆପଣ ସିଲେକ୍ଟ କରବେ। ସିଲେକ୍ଟ କରି ସାରିଲା ପରେ ଦେଖୁନ୍, ଇନେ ଜେନେରେଟ୍ ଆପ୍ଲିକେସନ୍ ରେ ଆପଣ ଡାଉନଲୋଡ଼ ଯେନ୍ ଚିହ୍ନା ଦେଇଛେ, ଇନେ ଆପଣ ସିଲେକ୍ଟ କରବେ। ତ ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଦେଖନ୍, ଇନେ ସାଫ ସାଫ ଲେଖୁଛେ, "Do you wanted download?" ବୋଲିକରି ଲେଖୁଛେ। ମାନେ ଇନେ ଯେନ୍ଟା କି ଜନ୍ମ ସାର୍ଟିଫିକେଟ୍ ଡାଉନଲୋଡ଼ କରବାର୍ ଲାଗି ଚାହୁଁଛନ୍ କେ ବୋଲି ହଁ କରୁଛେ। ତ ଇନେ ଆପଣ ସିଲେକ୍ଟ କରବେ। ତ ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ଅଟୋମେଟିକ୍ ଯେନ୍ଟା କି ଡାଉନଲୋଡ଼ ହେଇଯିବା, ଆଉ ଯେନ୍ ଫାଇଲ୍ରେ ରହିବା କଥା ଆପଣଙ୍କର ସେ ଫାଇଲ୍ରେ ଆପଣଙ୍କର ସାର୍ଟିଫିକେଟ୍ଟା ଆସିଯିବା। ଚାଲନ୍, ମୁଇଁ ଦେଖେଇ ଦଉଛେ ନୂଆ ସାର୍ଟିଫିକେଟ୍ଟା କେନ୍ତା ଦିଶୁଛେ। ଭଲିଆ ଆପଣଙ୍କର ସାର୍ଟିଫିକେଟ୍ଟା ଆସବା, ଆଉ ଇ ସାର୍ଟିଫିକେଟ୍ଟା ଆପଣମାନେ ସବୁ ଡିଟେଲଟା ଦେଖବେ, ଯେନ୍ଟା କି ସବୁ ଇ ହିସାବେ ଆସବା। କିନ୍ତୁ ମନେ ରଖନ୍, ଇ ସାର୍ଟିଫିକେଟ୍ରେ ଇ ପ୍ରଶ୍ନବାଚକ ଚିହ୍ନ ରହୁଛେ, ଇଟା ଯେନ୍ଟା କି ଆପଣ ଯେକୌଣସି CSC ସେଣ୍ଟରରେ ଟିକ୍ ଚିହ୍ନଟେ ମାରିଦେଲେ ହେଇଯିବା, କିମ୍ବା ଆପଣ ଇଟା ପ୍ରିଣ୍ଟ କରି କରି ବି ଆପଣ ନିଜେ ରଖିପାରବେ, କମ୍ପ୍ୟୁଟର, ଲ୍ୟାପଟପ୍ ଯାହା ବି ରଖିଛନ୍, ସେନେ ବି ହେଇପାରବା। ତ ଏନ୍ତା ହିସାବେ ନିଜେ ନିଜେ ଡାଉନଲୋଡ଼ କରନ୍, କୌଣସି ଇଆଡ଼େ ସିଆଡ଼େ ଯିବା ଦରକାର ନାଇଁ ନା। ଗୋଟେ ଜିନିଷଟେ ଆପଣ ଶିଖିବା ସଙ୍ଗେ ସଙ୍ଗେ ଆପଣମାନେ ସମସ୍ତଙ୍କୁ ଏଇ ଭିଡ଼ିଓଟା ସେୟାର କରିଦିଅନ୍। ଯେତେ ବି ଆମର ଗାଁ ଗହଳିରେ ପିଲା ଛୁଆମାନେ ଅଛନ୍, ସମସ୍ତେ ଜାନିପାରବେ, ଆରାମସେ ଦୁଇ ପଇସା ବଞ୍ଚେଇ ପାରବେ। ଆପଣ ଯଦି ପଇସା ବଞ୍ଚାଲେ ମୋର୍ ଭିଡ଼ିଓର ମହତ୍ୱ ରହେଲା ବୋଲି ମୁଇଁ ବୁଝମି ଆଜ୍ଞା। କାଁ ଯେ ଆପଣ ଯଦି ଗୋଟେ କାମ ଶିଖି ପାରୁଛନ୍, ଇଟା ଏଖା ଦୁନିଆରେ ବଡ଼, ଆର୍ ଦୁନିଆରେ ଆର୍ କୌଣସି ଜିନିଷଟା ଆର୍ ବଡ଼ ନାଇଁସି।